ତମେ ସାନ ସାନଟା ପିକନିକ୍ କରବ ନା? ଠିକ୍ ହେବା। ଦେଖ। ଡବଲ ଡବଲ ଦଉଛନ୍ ସବୁ ଲୋକ୍। ଆର୍ ଗୁଟେ ଡବଲ। ହଁ, ହଁ, ଦଉଛେ, ଦଉଛେ। କେନ୍ତା ବେଡ଼ିଂ ପତର ଧରିଛେ ଦେଖୁଛ ନି? ଉଚେଇ ବି ନି ପାରବାର୍, ଚଉଲ ହେତ୍କି ହେଇଗଲା ନା। ଆମର୍ ଭୁଲେ ବାବୁ ଆସିଛେ, ଦେଖି ପାରତେ, ଚକା ଖେଲି ଖେଲି। ତୁଇ ଛେରଛେରା ନି ମାଗବା କେ? ହେଁ? ଛେରଛେରା ନି ମାଗୁ। ଛେରଛେରା ନି ମାଗୁ? ଛେରଛେରା ବିଲେ ଧାନ ଚଉଲ ପଇସା ମାଗବାଟା ଆରୁ ରାନ୍ଧି ଖାଇ ଯିବାଟା ସାନ ସାନ ଲୋକ୍ ସନ୍, ସେତାର୍ ଲାଗି ସେଟା ଛେରଛେରା ବୋଲିକରି କୁହାଯାଏସି। ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ମୋର୍ ଜୁହାର। ଆଉ ଆଜି ହଉଛେ ଛେରଛେରା, ଯେନ୍ଟା କି ଛେରଛେରା ସାନ ସାନ ବାବୁ ନନୀ ମାନେ ମାଗି ବୁଲସନ୍ ଘର୍ ଘର୍କେ ଚଉଲ ପଇସା ଏନ୍ତା। ତ ଏବେ ବାବୁ ମାନେ ଆସୁଛନ୍ ଆମ ଘର୍କେ ମାଗି। ଆଉ ଇଟା ସବକର୍ ଘର୍କେ ଯାଏସନ୍, ଗାଁର ସବକର୍ ଘର୍କେ ଯାଏସନ୍ ଆରୁ ଘର୍ ଘର୍ ଯାଏସନ୍ ଆରୁ ମାଗସନ୍ ପଇସା, ଧାନ, ଚଉଲ ଜାଣା ବି। ଆର୍ ହେ ଆଡ଼କେ ଆସୁଛନ୍, ଦେଖି ପାରଥି। ଛେରଛେରା ମାଗି ଆସୁଛ? କାଁ କାଁଟା ନେସ? ସବୁ କିଛି ନେସୁ। ଇ କପଡ଼ା ବି ନେସୁ। କପଡ଼ା ବି ନେସୁ। ଇଟା ବି ଦିଅ ନା। ବାଡ଼ି ଗୋଟେ ଧରିଛୁ ବା। ହଏ, ଦିଅ, ଇଟା ବି ଦିଅ। ଦିଅ, ଦିଅ, ଓଏ। ତୋର ହେଡ଼କି ପ୍ୟାଣ୍ଟ ସାର୍ଟ ନେଇ ନା, ନେଲେ ନେଇ ଥି ତୁଇ। ଏତ୍କି ଚଉଲ ଛିନଲୁ ନା କି? ବାଃ, ଯେଡ଼େଟା ଜରି ଧରିଛୁ ଯେ। ଏ, କେତେ ଦୂରକେ ବୁଲଲ? ଦଶପୁର, ଦଶପୁର। ଦଶପୁରକେ ବି ଯାଇଥିଲ କି? ହଁ। ହେନ୍ତି କେ? ଦଶପୁରର କେନ୍ ପଡ଼ା ଗୋଟେ ଛିନବାର, ଧର୍ମଗଡ଼ ବି ଯିମୁ ତା। ଧର୍ମଗଡ଼ ବି ଯିବ? ହଁ। ସତ୍ କହ। ସାଇକେଲ। ମାଗି। ଆମେ ପିକନିକ୍ କରମୁ। ଏଟା ଛିନବାର ନାଇଁ? ଆର୍ ଚୁରା ପାହାଡ଼କେ ପିକନିକ୍ କରି ଯିମୁ। ତମେ ସାନ ସାନଟା ପିକନିକ୍ କରବ ନା? ଠିକ୍ ହେବା। ହଁ। ଆର୍ କିଏ କିଏ ଅଛ କି ଏତ୍କି ନା? ଆର୍ ଅଛନ୍ ତା। ଆର୍ ଗୁଟେ ଦଲ ଅଛନ୍ ତା। ଚାର୍ ଲୋକ୍ ପିକନିକ୍ କରମୁ ନା। କା ଫୁଟ ଗୋ? ଗେମ୍ ପରେ ଖେଲବୁ। ଆଉ ଇଟା ଦେଖି ପାରୁଥିବେ କି ଆମ୍ମା ଚଉଲ ଆନି ଦଉଛେ କୁଲା ନେ। ଆଉ ସବକେ ଏବେ ଗୁଡୁ ଗୁଡୁ କରିଦେବେ। ଡବଲ ଦେବ। ଡବଲ ଦିଅ ଆମକେ ବି। ଦେଖ। ଡବଲ ଡବଲ ଦଉଛନ୍ ସବୁ ଲୋକ୍। ଆର୍ ଗୁଟେ ଡବଲ। ଡବଲ ଡବଲ ଚିନୁ ଦିଅ ବୋଲଛନ୍। ସବୁ ଲୋକ୍। ହଁ, ହଁ, ଦଉଛେ, ଦଉଛେ। ସବୁ ଲୋକ୍ ଡବଲ ଡବଲ ଦଉଛନ୍। କେତେ ଖେଲା ରେ ବୁଆ? ଆରେ ସବୁ କୁଲା ଯାକି ରଖି ଦିଅ ନା ତାକେ। ଭାଇ ଦିଅ। ନାଇଁ, ସବୁ ରୁକା, ଦୁଇ ହାତ। ଚାଲ। ଆମେ ଯାଉଛୁ ନା। ଆମେ ଭାଗୁଛୁ ନା। ଟାଟା ବାବା କର। ଆମର କାମ ସରଲା ନା କି? ନି ସରବାର ତା? ହଁ। କେନ୍ତା ବେଡ଼ିଂ ପତର ଧରିଛେ ଦେଖୁଛ ନି? ଉଚେଇ ବି ନି ପାରବାର, ଚଉଲ ହେତ୍କି ହେଇଗଲା ନା। ହାତେ ଧର ରେ। ଚିରି ହେବା ଜରି, ହାତେ ଧର। ଜରି ଚିରି ହେବା ଦେଖ। ଜରି ନେ, ନେ, ଯା, ଯା, ଜଲଦି ଯା। ଆଉ ଇଟା ଆମର ଭୁଲେ ବାବୁ ଆସିଛେ, ଦେଖି ପାରତେ, ଚକା ଖେଲି ଖେଲି। ତୁଇ ଛେରଛେରା ନି ମାଗବା କେ? ହେଁ? ଛେରଛେରା ନି ମାଗୁ। ଛେରଛେରା ନି ମାଗୁ? ଛେରଛେରା ନି ମାଗୁ? ଏନ୍ତା ଗୋଟେ ଛେରଛେରା ମାଗସନ୍ ଆଉ ନୂଆ ବର୍ଷ ହେଲେ ମାଗସନ୍ ନା, କାଏଁ ଯେ କି ବିଲେ ଛେରଛେରା ମାଗବେ, ଧାନ ଚଉଲ ପଇସା ମାଗବେ ଆଉ ସାନ ସାନ ବାବୁ ନନୀ ମାନେ ଯେନ୍ଟା କି ଏବେ ଦେଖଲ, ସେମାନେ ଏବେ ରାନ୍ଧି ଖାଇଯିବେ, ସେତାର୍ ଲାଗି ମାଗୁଛନ୍। ଆମେ ବି ଆଗଲି ଧାନ ଚଉଲ ମାଗି ଯାଉଥିନୁ, ଯେନ୍ଟା କି ଛେରଛେରା ବୋଲିକରି ବାଡ଼ି ଗୋଟେ ଗୋଟେ ଧରି କରି ସବୁ ଗାଁକେ ବୁଲୁଥିନୁ। ଆଉ ବାକି ଲୋକ୍ ତ ସେ ରାସ୍ତାରେ ଗାଡ଼ି ମାନକେ ବି ଛେକସନ୍ ଆରୁ ପଇସା ଦିଆ ବୋଲସନ୍। ଆଉ ଆମେ ସାନ ସାନ ବେଲେ ଖୁବ୍ ହେନ୍ତା କରୁଥିନୁ, ଗାଡ଼ି ମାନକେ ଛେକୁଥିନୁ, ପଇସା ମାଗୁଥିନୁ, ଘର୍ ଘର୍କେ ଚଉଲ, ଧାନ, ପଇସା ଏନ୍ତା ମାଗୁଥିନୁ। ଆଉ ଏବେ ତ ନାଇଁ ଯିବାର୍ ନ ବୋଲେ ତ ଏବେ ସାନ ସାନ ବାବୁ ନନୀ ମାନେ ଯାଉଛନ୍। ଛେରଛେରା ବିଲେ ଧାନ ଚଉଲ ପଇସା ମାଗବାଟା ଆରୁ ରାନ୍ଧି ଖାଇ ଯିବାଟା ସାନ ସାନ ଲୋକର୍। ସେନ୍ତା ଗୋଟେ ସେମାନେ ଉହ୍ରାସନ୍ ଆର୍ ଯାଏସନ୍, ସେତାର୍ ଲାଗି ସେଟା ଛେରଛେରା ବୋଲିକରି କୁହାଯାଏସି। ଆଉ ଦେଖୁଥିଲ କି ନି, ସାନ ସାନଟା ମାନେ ଧର୍ମଗଡ଼ ଏନେକେ ମାଗି ଯିମୁ ପଇସା, ଗାଡ଼ି ଛେକମୁ ବୋଲୁଥିଲେ। ଆଉ ମୁଇଁ ଇଟା କମ୍ପ୍ୟୁଟର କ୍ଲାସ୍ ଯିବା ଲାଗି ରେଡ଼ି ହେଇଥିଲି, ଆଉ ମେସେଜ୍ ଆଏଲା ଆମର୍ ଗ୍ରୁପ୍‌ରେ, ଯେନ୍ଟା କି କମ୍ପ୍ୟୁଟର କ୍ଲାସ୍‌ର ଗ୍ରୁପ୍‌ରେ ଆସ୍ଲା କି ଆଜି ଗଭର୍ନମେଣ୍ଟ ଛୁଟି 2 ଦିନ ଅଛି, ଯେନ୍ଟା କି 13ରୁ 14 ତାରିଖ, 15 ତାରିଖ ଖୁଲା ହେବା ବୋଲାକେ SMS ଦେଖଲି ଗ୍ରୁପ୍‌ର ଆଉ ନେଇ ଯାଇନା। ନେଲେ ଆଜି କମ୍ପ୍ୟୁଟର କ୍ଲାସ୍ ଯାଇଥିତି। ଆଉ ଆପଣମାନକେ କମ୍ପ୍ୟୁଟର କ୍ଲାସ୍ ଗଲେ ବି ଦେଖାବି କି କେନ୍ତାରେ ଯାଇସୁଁ ଆଉ କେନ୍ ଯାଇସି ଆଉ କେନ୍ତାରେ କ୍ଲାସ୍ କରସି ଯେ। ତ ଆଜି ପାଇଁ ଏତ୍କି, ଆଉ ମିଲମା ଆଉ ଗୁଟେ ଭିଡ଼ିଓରେ। ଧନ୍ୟବାଦ।